ମୁଇଁ ଏବେ ମାର୍କେଟ ଯାଇଥିଲି, ମାର୍କେଟରୁ ଇଟା ଘରକେ ଆସୁଛେ। ଆର୍ କାଣା କାଣା ଧରିକିରି ଆଉଛେ, ଚାଲୁନ୍ ଦେଖମା। ଆରୁ ଏବେ ମୁଇଁ ଆସଲି ଇଟା ମାର୍କେଟରୁ। ସୀତା, ଆସ, ଆସ। ଦେଖି ଆସ, ଦେଖି ଆସ, କାଣା କାଣା ଆନିଛେଁ ଦେଖ। ଦେଖ, ଦେଖ, ଇଟା କାଣା ବାଟା ଘାଟ ସବୁ ରଖିଛ, ସଫା ନାଇଁ, ସୁତର ନାଇଁ ସବୁ। ଦେଖ ତ, ଏଟା ଗରିଆ ଗୁରି ପାନି ପୁନା ସବୁ ବାଟେ ଘାଟେ ରଖିଛନ୍। ଏଟା ଆମର୍ ଘର୍ ବନା ହଉଛେ, ଛାତ୍ ନାଇଁ ପକାବାର୍ ତାଲ୍। ସବୁ ଏଟା ଅଧା ଅଧାରେ ରହିଛେ। ଦେଖ, ଦେଖ, କାଣା କାଣା ଆନିଛେ, ଦେଖି ଆସ। ଦେଖ, ଆମର୍ ମ୍ୟାଡ଼ମ୍ ଲାଗି ଚାଉଲ୍ ବରା ଆନି ଦେଇଛେ। ବହୁତ ପସନ୍ଦ କରସନ୍ ଆମର୍ ମ୍ୟାଡ଼ମ୍ ଚାଉଲ୍ ବରା ଖାଇବାର୍ ଲାଗି। ଇଆଡ଼େ ଦେଖ, ଟିକେ ଲାଜେ ହେଇ ଦଉଛନ୍, ଦେଖ, ଟିକେ ଲାଜେ ହେଇ ଦଉଛନ୍। ଦେଖ, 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 ଇଆଡ଼େ ଟିକେ ଦେଖିଦିଅ। ଏଟା ଚାଉଲ୍ ବରା ଆନି ଦେଇଛେ, ସେ ଖାଇବେ। ଦେଖ, କାଣା କାଣା ଆନିଛେ, ଦେଖ, ବାହାର କର, ବାହାର କର। ସିଆଡ଼େ ଆର୍ କେତେ ଅଛେ ଗାଇ, ସେ ଛାନବା କେ? ଏଟା ଧନିଆ ପତର୍, କେତେ ବଡ଼ ବଡ଼ ଧନିଆ ପତର୍ ହେଇଛେ। ମାର୍କେଟରୁ ଏବେ ଫ୍ରେଶ୍ କିଣିକିରି ଆନଲି ଏଟା, ବହୁତ ବଢ଼ିଆ ହେଇଛେ। ଆଉ ଏଟା ଦହି ପ୍ୟାକେଟଟେ ବି ଆନିଛେ। ସେ ଉଲି ପତର୍ ନା ଗୋ? ଉଲି ପତର୍ ଛିଚି ଦେଲି। ପିଆଜ ଆନିଛେ। ମକା ମୁକି ବି ଆନି ଦେଇଛେ, ଦେଖ। ବାଇଗଣ ଆନିଛେ, ଏଟା ଭର୍ତ୍ତା ବନାମୁ ପୁଡ଼େଇକିରି। ମକା କେତେ? ଏଟା 30 ଟଙ୍କା ନେଲା କେଜି କେ। ଜୁଡ଼େ ନା? ତିନିଟା ହେଲା। ବାହାର କର। ଏଟା ବାହାର କର ସବୁ। ବଡ଼ ଜାଗାଟେ ଆନିଥି ଦଉନି। ହଁ, ଏନେ ରଖ। କାକଡ଼ି, ଟମାଟୋ, ବାଇଗଣ, ପାତଲଘଣ୍ଟା ସବୁ ଅନା ହେଇଛେ। ଆମର୍ ମ୍ୟାଡ଼ମ୍ ଆଜି ଫ୍ରେଶ୍ ଗୁଟେ ତରକାରୀ ବନାଇବେ।